ନମସ୍କାର। ତ କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛେଁ ଭଲ୍ ଥିବ ଆର୍ ଖୁସି ନ ଥିବ। ତ ଫେର୍ ଥରେ ମୁଇଁ ଆମର କେସିକେ ପିକେ ସ୍ୱାଗତ କରୁଛେଁ। ଆଜ୍ଞା ମାନେ, ଭାଇରାଲ ହଉଛି ରୂପେଶ ଜୋଜୋର ରାସ୍ତାରେ ଆକ୍ସିଡେଣ୍ଟ ଭିଡିଓ। ଦେଖି ପାରୁଥିବେ ଯେ ସେ ଗୁଟେ ରାସ୍ତାରେ ଗୁଟେ ଜାଗାକେ ଯାଉଥିଲେ। ବଲାଙ୍ଗୀରରୁ ଭବାନୀପାଟଣା ଯିବାର ଭିତରେ ଗୁଟେ ଗାଁଟେ ପଡ୍ସି, ବରଗାଁ। ଆଉ ସେନ ଗୁଟେ ବ୍ରିଜଟେ ଅଛି। ଆଉ ସେନର ଦୁର୍ଦ୍ଦଶା ମୁଇଁ ତମକୁ ଟିକେ ଦେଖାବାର୍ ଲାଗି ଚାହୁଁଛେଁ। ତ ରିକ୍ୱେଷ୍ଟ କରୁଛେଁ ଯେ ଆଜ୍ଞା ମାନେ ଖାଲି ଇଲେକ୍ସନ ଟାଇମକେ ପବ୍ଲିକକେ ଧ୍ୟାନ ନାଇଁ ଦଉନ୍, ଇଲେକ୍ସନ ସରଲା ପରେ ବି ଟିକେ ପବ୍ଲିକକେ ଧ୍ୟାନ ଦଉନ୍। ଜୟ ମା ସମଲେଇ। ତ ଆଜ୍ଞା ମାନେ, ଏନେ ରୂପେଶ ଜୋଜୋ ଗୁଟେ ନ କଥା କହିଲେ ଯେ ଯେନି ରାସ୍ତାରେ ଯେନି ବ୍ରିଜଟା ଖରାପ ହେଇଛେ, ଇଟାକେ ନେଇକିନା ସେ ସିଧା ସଳଖ ଦାୟୀ କଲେ ରାଜନୀତି ଲୋକ ମାନକେ। ରାଜନୀତି ଦାୟୀ ଲୋକ ମାନେ ବୋଲେ କେନ୍ ଲୋକ? ନେତା, ମନ୍ତ୍ରୀ, ମେମ୍ବର, ସରପଞ୍ଚ, ଅନେକ ଲୋକ ଯେନ୍ ଯେନ୍ ଲୋକ ବି ଅଛନ୍, ସେ ଲୋକ ମାନେ ଯେତେବେଲେ ଗାଁ ଗାଁ କେ ଭୋଟ ମାନେ ମାଗି ଆଇସନ୍, ଲୋକ ମାନକେ କହେସନ୍ ଯେ ଆମେ ଇଟା କରିଦେମୁ, ସେଟା କରିଦେମୁ, ହେଲେ ଆଜ୍ ତକ୍ କିଛି ନି କରିଦେବାର। ଇ ବ୍ରିଜର ଭାଙ୍ଗବାର କାରଣ ଏକା ସେ ଲୋକକେ ଦେଇ ଦେଇକିନା ସେ କହିଛନ୍ ଯେ ଯଦି ନେତା ମନ୍ତ୍ରୀ ମାନେ ତମେ ଭୋଟ ମାଗି ଆଇଲା ବୋଲକେ ଧାଁ ଧୁପੜ ହେଇକିନା ଆଏସ, ଆର୍ ଇଟା ସେଟା କରିଦେମୁ ବୋଲିକିନା ମୁଡ଼ିଆ ବି ମାରି ଦେସ। ହେଲେ ଏଛେନକା ଯେନ୍ ଲୋକ ସେ ଆକ୍ସିଡେଣ୍ଟର ଶିକାର, ସେ ରାସ୍ତାରେ ଖଣିଆ ଟଣିଆ ହେଇକିନା ପଡୁଛତ୍, ମରୁଛତ୍, ହେ ବୋଲକେ ତମର ଦେଖା ନି ବୋଲିକିନା। ତ କାଁ କରି ହେବା ଆରୁ, ଯେନ୍ ପ୍ରକାର ଦୁର୍ନୀତି ଚାଲିଛେ, ଇ ଲୋକ ମାନେ ଏନ୍ତା କରି ଏକା ଜନତା ମାନକେ ଲୁଟୁଛନ୍। ତ ଆପଣ ମାନେ ଇ ଭିଡିଓକେ ଯଦି ଯେତେ ପାରୁଛନ୍ ଏତେ ମାତ୍ରାରେ ସେୟାର କରବେ, ସପୋର୍ଟ କରବେ ବୋଲେ ବାଧ୍ୟ ସେ ପାଖର ଆଖର ନେତା ମନ୍ତ୍ରୀ ପାଖେ ଗଲେ ରାଜନୀତିଆ ଲୋକ ମାନେ ଦେଖଲା ପରେ ଇ ରାସ୍ତାଟା ଠିକ୍ ହେଇପାରେ। ତ ନମସ୍କାର, ଆଜିର କେସିକେ ପିକେ ଇନ ମୁଇଁ ରଖୁଛେଁ। ତ ଟିକେ ଯଦି ଭଲ ଲାଗିଥିବା ବୋଲେ ତମେ ସେୟାର କରିକିନା ସବସ୍କ୍ରାଇବ କରିପାରବ। ଜୟ ମା ସମଲେଶ୍ୱରୀ।